ବେଲବୁଡ଼େ ଦୁଇଟା ଗାଡ଼ି ଧରିକରି ଆମେ ଚାର୍ ଲୋକ୍ ପଲେଇ ଆସ୍ଲୁ ଟାଙ୍ଗରପାଲି ଇ ଦୁକାନ ଠାନକେ। ଆଉ ଦୁକାନକେ ଢୁକବାର ଆଗରୁ ପହଲା ମୋର୍ ଗାଡ଼ି ଥି ଟିକେ ହାୱା ପାନି ଭରିଦେଲି। କାଁ ହେଲା ବେଲେ ଇ ଗାଡ଼ି ଥି ସାମାନ ହେନ୍ତା ନେବାର ଅଛେ। ତାପରେ ଦୁକାନକେ ଢୁକିକରି ପହଲା ତାଲା ଗୁଟେ ମାଗିଦେଲି। ତାପରେ ବ୍ଲୁ କଲର ର ଷ୍ଟେନର, କଣ୍ଟା ବ୍ରଶ ଦୁଇଟା, ଘରେ ରଙ୍ଗ ମାରବାର ଲାଗି ତିନିଟା ବ୍ରଶ ଘିନି ନେଲି। ତମେ ମାନେ ଭାବୁଥିବ ଏତେ ସାମାନ ଲାଗି ପମ୍ପ ଭରା ଲାଗୁଛେ କାଁ ବୋଲି। ୟା, ୟା, ୟା। ଯାଏଁଥି ଲାଗି ପମ୍ପ ଭରା ହେଇଛେ, ସେ ସାମାନଟା ହଉଛେ ଇଟା 25 କେଜିଆ ସୁରିଆ ପ୍ଲସ। ଫିଲହାଲ ତ ଆମେ ମିସ୍ତ୍ରୀ ମାନଙ୍କର କହେବାର ଅନୁସାରେ ଚାର୍ ପକେଟ ନଉଛୁଁ, ଯଦି ଫେର୍ ଲାଗବା ବେଲେ ଫେର୍ ନେଇ ଆସମୁ। ତାପରେ ଆର ଦିନ ସକାଲୁ ମାନେ ଆଜିକା ରଙ୍ଗ ମାରବାର ଲାଗି ପଲେଇ ଆସଲେ। ତାପରେ ଇମାନକୁ ଜାଣା ଜାଣା ଦରକାର ଥିଲା ସବୁ ଯୁଗାଡ଼ ପାତି କରି କରି ଥୁଇଦେଲି। ଆଉ ଆମର ଘରଟା ଦେଖ କେନ୍ତା ଖେଁରି ଖାବରି ଦିଶୁଛେ ଯେ, ସେଥିଲାଗି ମୋର୍ ବାପା ସୁରିଆ ପ୍ଲସ ଲେପି ନଉ ବେଲେ। ଇ ଯେନ୍ ସୁରିଆ ପ୍ଲସ ମରା ହଉଛେ ଧୋବ୍ ଚୁନ୍ ବାଗିଟା ନୁହେଁ, ମାନେ ହ୍ୱାଇଟ କଲର ବେଲେ ଚଲେ। ଆର୍ ଆଙ୍କୁ ଅଲଗା କେନ୍ସି କଲର ପସନ୍ଦ ନାଇଁ ଲାଗେ, ଖାଲି ଧୋବ୍ କଲର ପସନ୍ଦ ଲାଗ୍ସି। ସେଥିଲାଗି ଅଲଗା କେନ୍ସି କଲର ନାଇଁ ମାରସୁଁ, ଖାଲି ଧୋବଟା ମାରସୁଁ। नहीं, झूठ बोल रहा है। ଆଉ ଆଜି ନ ପହଲା କାମ ଷ୍ଟାର୍ଟ ହଉଛେ ବେଲେ କାମଟା ଆଜ୍ ବେଶୀ ନାଇଁ ଉସରେ, ବାକି 3 ଦିନେ କାମଟା ସାରିଦେମୁ ବୋଲିଛନ୍। ଆଉ ଆଜି ରାତିରର ପାକ୍ କରିଛେଁ ମୁଇଁ ଦାଇଲ ତୁନ୍ ଆଉ ବନ୍ଧାକୋବି ଭଜା। ବନ୍ଧାକୋବିକେ ଦେଖ ଆଉ କରେଇକେ ଦେଖ, ବନ୍ଧାକୋବି ଟିକେ ନ ରାନ୍ଧୁଛେଁ ଆଉ କରେଇ ଯେ ବଢ଼େଇଟେ ନେଇଛେଁ। ଇଟା ତ ବଢ଼େଇଟେ ଡେକଚିରେ ଗିନେ ପାଏନ୍ ଗରମ କଲା ସାଙ୍ଗେ ସମାନ ଏ। ମୁଇଁ ବି ଟିକେ ରାନ୍ଧଲା ବେଲେ ହେତେ ଅନୁମାନ କରି ନାଇଁ ପାରିଲି, ଆଉ ବଢ଼େଇଟେ କରେଇଥି ରାନ୍ଧିଦେଲି।